ଆପଣମାନେ ସମସ୍ତେ ଜାଣି ସାରିଥିବେ ଯେ ଆଜି ହ୍ୟୁମାନ ସାଗରଙ୍କର ଡେଥ୍ ହେଇଗଲା। ଫେର୍ ଥରେ ଗୁଟେ ସୁନାମଧନ୍ୟ, ଗୁଟେ ଫେମସ୍ ସିଙ୍ଗର ତାଙ୍କର୍ ଜୀବନକେ ତ୍ୟାଗି ଦେଲେ। ଇ ବିଷୟରେ ଅନେକ ଲୋକ୍ ଅନେକ କଥା କହୁଛନ୍। କେନ୍ କହୁଛେ ମଦ ପିଇକରି ତାର୍ ଦେହ ଖରାପ ହେଲା, କେନ୍ କହୁଛେ ଜଗନ୍ନାଥର ଗୀତ୍ ନାଇଁ ଗାଏଲା, ହେଥିର୍ ଲାଗି ଦେହ ଖରାପ ହେଲା, କେନ୍ କହୁଛେ ତାର୍ ମାଇଝିନୁ ଡିଭୋର୍ସ ହେଇଥିଲା, ତ ସେଥିର୍ ଲାଗି ଡେଥ୍ ହେଲା, ଡିପ୍ରେସନରେ ଯାଇକରି। ଅନେକ ସାରା କାରଣ ଅଛେ, କିନ୍ତୁ ଆପଣମାନେ କେତେ ଲୋକ୍ ଅଛନ୍ ଯେନ୍ମାନେ ଜଗନ୍ନାଥର ପୂଜା ନାଇଁ କରନ୍, ସେମାନେ ତ ନାଇଁ ମରନ୍। କେତେ ଲୋକ୍ ଅଛନ୍ ଯେନ୍ମାନେ କି ମଦ ତ ଭରପୁର ମାତ୍ରାରେ ପିସନ୍, ସକାଲେ ନାସ୍ତାରେ, ଦୁଇପହରେ ଖାନାରେ ଆଉ ରାତି ଡିନରରେ ହିସାବରେ ସେମାନେ ମଦ ପିସନ୍, ଫିର୍ ବି ସେମାନେ ଜିନ୍ଦା ଅଛନ୍। ଡିପ୍ରେସନ୍, କେତେ ମଦୁଆମାନଙ୍କର କନିଆମାନେ, କେତେ ମଦୁଆମାନେ କେତେ ଡିପ୍ରେସନରେ ରହୁଛନ୍, ଫିର୍ ବି ସେମାନେ ଜିନ୍ଦା ଅଛନ୍। କୌଣସି କାରଣ ଯୋଗୁଁ କେନ୍ ଡେଥ୍ ନାଇଁ ହୁଏ। ଯାର୍ ଜୀବନ ଯେତେ ଦିନ ତକ୍ ଲେଖା ହେଇଥିସି, ସେ ଟାଇମ୍ ଆସ୍ଲା ପରେ ତାର୍ ଡେଥ୍ ହେସି। ଆଉ ଆଜିକାଲି କାଣା, ଆଗର୍ନୁ ଏକା ଜୀବନର କେତେବେଳେ ବି ଗ୍ୟାରେଣ୍ଟି ନେଇନା। କିଏ କେତେ ଦିନ ବଚବା, ସେନର୍ କୌଣସି ପ୍ରକାର ଗ୍ୟାରେଣ୍ଟି ନେଇନା। ତ ଜୀବନ ମିଲଲା ବେଲକେ ବେଶୀ ଫୁଟାଣି, ବେଶୀ ଗର୍ବ ନାଇଁ ହେଇକରି ଦୁଇ ଦିନିଆ ଜୀବନକେ ଆମେ ବହୁତ ଖୁସି ଆଉ ଆନନ୍ଦର ସହିତ ବିତାବାର କଥା। କାଏଁଯେ କି ନେକ୍ସଟ ମୋମେଣ୍ଟ କାଣା ହେବା, ଆମେ କିହେ ନାଇଁ ଜାନି। ତ କାହାର ବିଷୟରେ କିଛି ଓପିନିଅନ୍ ଦେବା ଆଗର୍ନୁ ପହେଲା ଭାବବାର୍ କଥା ଯେ ହେ ଜିନିଷ୍ ଆମର୍ ସାଙ୍ଗେ ବି ହେଇପାରେ ବୋଲିକରି। ହେଲା, ତ ଯେନ୍ ଜୀବନ ମିଲିଛେ ନା, ସେ ଜୀବନକେ ଆପଣମାନେ ଖୁସିରେ, ଶାନ୍ତିରେ ବିତାବାର୍ ଲାଗି ଚେଷ୍ଟା କରୁନ୍। ଆପଣମାନେ ନାଇଁ ଜାନବାର୍ ଯେ ଆପଣମାନଙ୍କର କି ଆମମାନଙ୍କର ନେକ୍ସଟ ମୋମେଣ୍ଟଟା କାଣା ହେବା ବୋଲି।